ହ୍ୟାଲୋ, ହାଏ, ଜୁହାର, ଜୟ ମା ସମଲେଇ। Welcome back to GDD Gita Daily Diaryରେ। I Hope ଆପଣମାନେ ସମସ୍ତେ ସୁସ୍ଥ ଥିବେ, ମସ୍ତ ଥିବେ ଆଉ ନିଜ ନିଜର ଘରେ ଥିବେ। ମୁଇଁ ବି ଆମର ଘରେ ଥିଲି, ହେଲେ ଆଜିରୁ କଲେଜ ଖୁଲଲା ତ କଲେଜ ଯିବାର୍କେ ପଡ଼ବା। ଆପଣମାନେ ଭାବୁଥିବେ ଇ ଜବ୍ କରସି କି ପଢ଼ାଇ କରସି, ତ ମୁଇଁ ଦୁଇଟା କରସି, ଜବ୍ ବି କରୁଛେ, ଷ୍ଟଡି ବି କରୁଛେ, ମୋର ଷ୍ଟଡି କଣ୍ଟିନ୍ୟୁରେ ଅଛେ। ତ ଆଜିର ଭିଡିଓରେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି, କଲେଜ ଗଲା ବେଲେ କେନ୍ତା ମେକଅପ୍ ହେଇକି ଯିବେ, କଲେଜ ଯିବାର ଆଗରୁ ମୁଇଁ କାଣା ଖାଇକି ଯାଇଥିଲି, କଲେଜରୁ ଆସଲା ପରେ ମୁଇଁ କାଣା ଖାଇଲି, ଆଉ ନାଇଟ୍ କେୟାର ରୁଟିନ୍, ଇ ସବୁ ମୁଇଁ ଆପଣମାନଙ୍କର ସାଙ୍ଗେ ଆଜି ସେୟାର କରମି। ତ ବେଶୀ ଲେଟ୍ ନାଇଁ କରିକି ଭିଡିଓକେ ଷ୍ଟାର୍ଟ କର୍ମା। ଆଜି କଲେଜର ଫାର୍ଷ୍ଟ ଡେ, ତ ମୁଇଁ ବ୍ରେକଫାଷ୍ଟରେ କାଣା ବନଉଛେଁ, କାଣା ଖାଇକି ଯିମି, ଦେଖବେ ଆସନ୍। ତ ଫାର୍ଷ୍ଟ ନେଲି ବ୍ରେଡ୍, ତାର୍ ପରେ ପିଆଜ ନେଲି ଯେନ୍ଟା କାଟିକି ରଖିଥିଲି, ତାର୍ ପରେ ଟମାଟୋ ନେଲି, ଆଉ ଇଟା ଡେକୋରେସନ୍ କରୁଛେଁ। ଆଉ ଇନ ତାର୍ ପରେ ପନିର ନେଲି, ଆଉ ଇଥିର୍ ହେଲ୍ପରେ ଇଟା ଖୁର୍ମା ଇନ। ଇଟା ଛୋଟ ଛୋଟ ଆକାରରେ ପଡ଼ବା। ଦେଖୁନ୍, ଖୁରି ସାରଲା ପରେ ଟିକେ ନମକ ମିଶେଇକି ଆଉ ଗୁଟେ ବ୍ରେଡ୍ ଆନିକି ଢାପି ଦେମା। ତାର୍ ପରେ ତାୱା ଗରମ କରିକି ଇଟାକେ ପୁରା ଭଲସେ ଟିକେ ସେକମା, ଟୋଷ୍ଟ ବାଗି ଏଟା ଖାଇମା। ଯଦି କିଏ କିଏ ଖାଇବେ ବେଲେ ଆସନ୍, ମୁଇଁ ତ ଟେଷ୍ଟି ଟେଷ୍ଟି ଖାଉଛେଁ। ବଢ଼ିଆ ଲାଗୁଛେ। ଟିକେ କ୍ରଞ୍ଚି ବି ଅଛେ ନା, ତ ମସ୍ତ ଲାଗୁଛେ। जो लड़की एक बच्चे को ऐसे सच्चे दिल से मानती हो, भला वो चोर कैसे हो सकती है? କଣ ଟେଷ୍ଟି। ମତେ ମାଷ୍ଟର ସେଫ୍ ହେବାର ଥିଲା, ବାକି ନାଇଁ ହୁଇ, ପରେ ବନମା। ଦେଖୁନ୍, ସମର ଭେକେସନ୍ ତ ସରିଗଲା, ଖରା ଛୁଟି ସରଲା, ଏବେ ଆମକେ ଯିବାର ଅଛେ କଲେଜ। ତ କଲେଜରେ ସମସ୍ତଙ୍କର କିଛି ନା କିଛି, ଏତେ ଦିନ ପରେ ଖୁଲିଛେ ବେଲେ ସମସ୍ତେ ଗଲେ ଫାର୍ଷ୍ଟ ଇମ୍ପ୍ରେସନ୍ ଲାଷ୍ଟ ଇମ୍ପ୍ରେସନ୍ ଥିସି ନା, ହେନ୍ତେ ହିଁ କିଛି ଭାବି ପକ। କାଏଁଯେ କି କାହାର କାହାର ସେଟିଂ ବି ଥିସି, ତ ଭଲସେ ଟିକେ ରେଡି ସେଡି ହେଇକି ଗଲେ ଭଲ୍ ଲାଗ୍ସି ନା। ତମର ସେ ଦେଖବା ବେଲେ ଓହୋ, ଟିକେ ସେ ତିର୍ଛି ନଜରରେ ଦେଖି ପକଉଥିବା, ତମେ ଟିକେ ଦେଖି ପକଉଥିବ, ତ ଭଲ୍ ଦିଶୁଥିଲେ ବେଶୀ ଭଲ୍ ଲାଗ୍ବା। ହେଥିର୍ ଲାଗି ମୁଇଁ ଆଜି କିଛି ସିମ୍ପଲ୍ ମେକଅପ୍ କରିଛେଁ, କାଏଁଯେ କି କଲେଜ ତ ବେଶୀ ଷ୍ଟାଇଲ୍ ଥି ଯାଇ ନାଇଁ ହୁଏ, ତ ମାନେ ସିମ୍ପଲ୍ ହିଁ ଯିବାର କଥା। ତ ହେଥିର୍ ଲାଗି ମୁଇଁ କିଛି ସିମ୍ପଲ୍ ମେକଅପ୍ କରିଛେଁ। ତ ମୁଇଁ ପିନ୍ଧିକି ଆସୁଛେଁ। ପିନ୍ଧିକି ଆସିଗଲି। ଆଉ ଇନ ଏଛେନ୍କା ମୁଇଁ ଲଗଉଛେଁ, କାଣା ଇଟା କହେସନ୍ ଗା, ସନସ୍କ୍ରିନ୍। ସନସ୍କ୍ରିନ୍କେ ସବୁଆଡ଼େ ଲଗେଇଦେଲି, ମସାଜ କରିଦେମି ପୁରା ହାଲକା ହାଲକା ସେ। ତାର୍ ପରେ ନେଲି ପଣ୍ଡସର BB cream, ଇଟାକେ ଟିକେ ନେବେ, ବେଶୀ ନାଇଁ ନେବେ, ନାହେଲେ ପୁରା ଧୂପ୍ ଦିଶିଯିବେ। ତାର୍ ପରେ ଶସ୍ତା ସୁନ୍ଦର ଯୁଗାଡ଼ ପଣ୍ଡସ କ୍ରିମ୍, ଇଟାକେ ନେବେ ଆଉ ଦୁହିଟାକେ ମିକ୍ସ କରିଦେବେ। ମିକ୍ସ କରି ସାରଲା ପରେ ଇତାର କଲର୍ ଦେଖୁଥିବେ, ଟିକେ ନା ସେ ଚନ୍ଦନ କଲର୍ ହେଇଯାଏସି। ମତେ ପାଖେରୁ ଦେଖ ତ, ଏନ୍ତା ନେବେ, ଲଗେଇଦେବେ ସବୁଆଡ଼େ ଟିକେ ଟିକେ। ତାର୍ ପରେ ଭଲସେ ଘସି ଘସି ଲଗାବେ, ଯେନ୍ତା ପୁରା ଗୁରା ଦିଶିଯିବେ, ହିରୋଇନ୍ ମାନଙ୍କର ବାଗିର୍ ଚମକିବେ ହେନ୍ତା। ଇଟା ଲଗେଇ ସାରଲା ପରେ ନା ଟିକେ ଉଦା ଉଦା ବାଗିର୍ ରହେଲା ବେଲେ ମୁଇଁ ଇନ ଟିକେ ଧୁକି ହେଇଯାଉଛେଁ ସେଇ ମିରରରେ ହିଁ। ଧୁକି ସାରଲା ପରେ ତାର୍ ପରେ ଆଉ ଗୁଟେ ମୋର୍ ଶସ୍ତା ସୁନ୍ଦର ଯୁଗାଡ଼ ହେଲା ହ୍ୱାଇଟ୍ ଟୋନ୍ ପାଉଡର, ସେଟାକେ ବି ନେଲି ଆଉ ଲଗେଇ ଦଉଛେଁ ଏଛେନ୍କା। ତ ମୁଇଁ ତ କମ୍ ନେଇଛେଁ, ଆପଣମାନଙ୍କୁ ଯେନ୍ତା ଭଲ୍ ଲାଗ୍ସି ହେନ୍ତା ନେବେ, ବେଶୀ ନେଲେ ବି ଚଲବା, କମ୍ ନେଲେ ବି ଚଲବା। ତାର୍ ପରେ ଭଲସେ ସବୁଆଡ଼େ ଲଗେଇ ସାରଲା ପରେ ନେକ୍ରେ ବି ଟିକେ ଟିକେ ଲଗେଇ ପକାବ, ମୁଇଁ ନାଇଁ ଲଗେଇ। ତାର୍ ପରେ ଆଇବ୍ରୋ ପେନସିଲ୍ ନେଲି ଆଉ ଆଇବ୍ରୋରେ ଲଗେଇ ଦଉଛେଁ, ହାଲକା ଲଗାବ, ବେଶୀ ଡାର୍କ ନାଇଁ କରବ, କଲେଜ ଯିବାର ଅଛି। ଆଉ ଏଇଟାକେ ହିଁ ମୁଇଁ କଜଲ ବନେଇକି ଲଗେଇଦେଲି। ତାର୍ ପରେ ଲିପ୍କେ କେନ୍ତା ଭୁଲମା, ଲିପ୍ ବାମ୍ ଲଗାଲି। ତାର୍ ପରେ ଏଇଟା ଟିକେ ଲିପଷ୍ଟିକ୍ ଲଗେଇ ଦଉଛେଁ। ଲିପଷ୍ଟିକ୍ ଲଗେଇ ସାରଲା ପରେ ମୁଇଁ ହାତରେ ହିଁ ସବୁଆଡ଼େ ସେଟ୍ କରି ଦଉଛେଁ। ମୋର୍ନ ତ କଜଲ ଇ ଟିକଲି କେଭେ ନାଇଁ ଥାଏ, ଇଟା ହିଁ ଯୁଗାଡ଼ ଏ ମୋର୍। ତାର୍ ପରେ ଏଇଟା ରେଡି ହେଇକି ହେୟାର ଷ୍ଟାଇଲ୍ ଅଲଗା କରିଥିତି, ହେଲେ ଜୁଡ଼ା ବନାଲି ଗରମ ଲାଗି। ତାର୍ ପରେ ଇନ ନଉଛେଁ ସନସ୍କ୍ରିନ୍, ମୁଇଁ ସ୍ଲିଭଲେସ୍ ପିନ୍ଧିଛେଁ ତ ପୁରା ସବୁଆଡ଼େ ଭଲସେ ଲଗେଇ ପକଉଛେଁ, ତାକି ସନ୍ରେ କିଛି ନାଇଁ ହଉ। ଏଇଟା ହେଲା ମୋର୍ ଘଡ଼ି କହୁଛେଁ, ଘଡ଼ିକେ ଆନଲି, ପିନ୍ଧଲି, ଏଇଟା ମୋର୍ କଲେଜ ବେଗ୍ ଧରଲି ଆଉ କଲେଜ ଯିବାର୍ ଲାଗି ବାହାରି ଯାଉଛେଁ। ତ ଚୁନ୍ନି ବି ଧରବେ, ମୁଇଁ ନାଇଁ ଧରି, ପଛେକା ଧରମି। କଲେଜ ଯିବାର ଆଗରୁ ମୁଇଁ କିଚେନ୍କେ ଗଲି ପାନି ପିଇବାର୍ ଲାଗି ବେଲେ ଦେଖୁଛେଁ ଯେ ଆମର୍ ଘରେ ଲୁକି ଲୁକିକି ବିରିୟାନୀ ବନାବାର୍ ପ୍ଲାନ୍ ଚାଲିଛେ, ବିରିୟାନୀ ପ୍ରିପେୟାର କରୁଛନ୍। ତ କଲେଜରୁ ଆସ୍ଲା ତକ୍ ବି ବିରିୟାନୀ ନାଇଁ ବନି, ଏଇଟା ଫାଇନାଲି ବନିଗଲା। ତ ଗରମ ଗରମ ମସ୍ତ ବାଢ଼ିକି ଖାଉଛୁଁ, ମୌସମ ବି ମସ୍ତ ଅଛେ। ତ ଖାଇକି ଏଇଟା ତ ମୁଇଁ ସିଧା ଶୁଇ ପଡ଼ମି। ଶୁଇକି ଉଠଲା ପରେ ଦେଖୁଛେଁ ଯେ ବାଲକୋନିରେ ଠିଆ ହେଲି ତ ପାନି ବର୍ଷା ହଉଛେ, ଝୋ ଝୋ ବର୍ଷା ପାନି ପଡୁଛେ, ବଡ଼ ବଡ଼ ବୁନ୍ଦା। କାହେକେ ଶ୍ରାବଣ ମାସ ଭଲ୍ ଲାଗ୍ସି? ମତେ ତ ବହୁତ ଭଲ୍ ଲାଗ୍ସି, ଆଉ ମୁଇଁ ଶ୍ରାବଣକେ ୱେଟ୍ କରିଛେଁ। ତାର୍ ପରେ କଲେଜରେ ଆଜି ଏତେ ବୁଲାବୁଲି କରିଛେଁ ଖରାରେ, ତ ଭାବଲି କାଁଜେ ନାଇଁ ଟିକେ ନାଇଟ୍ କେୟାର ରୁଟିନ୍ ବି କରି ପକାସି। ନାଇଟ୍ କେୟାର ରୁଟିନ୍ ବି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ତ ଏତେ ଖରାରେ ବୁଲବେ ବେଲେ ତ ନାଇଟ୍ କେୟାର ରୁଟିନ୍ ଯେନ୍ତା ହେଲେ ବି କରବାର୍ କଥା। ତ ମୁଇଁ ନାଇଟ୍ କେୟାର ରୁଟିନ୍ ଲାଗି ଫାର୍ଷ୍ଟ ତ ମୁଇଁ ଫେସ୍ ୱାଶ୍ କରି ପକାଲି ଭଲସେ, ସବୁଆଡ଼େ ଭଲସେ ଧୁଇ ଧୁଆ ହେଇ ସାରଲା ପରେ ଇଟା ସଫା ଟାୱେଲ୍, ଏଥିରେ ପୁରା ଭଲସେ ମୁହଁକେ ପୋଛି ପକାବେ ସୁଖା କରିକି। ସୁଖା କରିକି ପୋଛି ସାରଲା ପରେ ମୁଇଁ ଇନ ନେଲି ଏଲୋଭେରା ଜେଲ୍ VLCCର, ଏଇଟାକେ ଫାର୍ଷ୍ଟ ଲଗାବେ। ତ ଏଇଟାକେ ନେଇ ସାରଲା ପରେ ମୁଇଁ ଫେସ୍ରେ ଲଗେଇଦେଲି ଆଉ ଭଲସେ ମସାଜ୍ କଲି। ଟିକେ ଘଷି ଘଷିକି ମସାଜ୍ କରବେ ତ ଭଲସେ ଲାଗିଯାଏସି ସବୁଆଡ଼େ। ସବୁଆଡ଼େ ଲଗେଇ ସାରଲା ପରେ ମୁଇଁ ନେଲି ଲୋରିଆଲର ସେରମ୍ ଗ୍ଲାଇକୋଲିକ୍ ଏସିଡ୍ର, ଆଉ ଇଟା ମୁଇଁ ଫେସ୍ରେ ଲଗଉଛେଁ। ଆପ୍ଲାଏ କରବେ ଭଲସେ ମସାଜ୍ କରିକି। ମସାଜ୍ କରିକି ଲଗାଲେ ପୁରା ସେଟା ନା ତାର୍ ଜଡ଼ ତକ୍ ଯାଏସି, ମସ୍ତ ପୁରା ଭିତରକେ ଯାଏସି। ତାର୍ ପରେ ସେଇ ନାଇଟ୍ କେୟାର କ୍ରିମ୍ ନେଲି ଇ ଲୋରିଆଲର, ଆଉ ଇ କ୍ରିମ୍କେ ବି ନେଇକି ଲଗାବେ ସବୁଆଡ଼େ ଆଉ ଭଲସେ ମସାଜ୍ କରବେ। ଇଟା ନା ସ୍କିନ୍କେ ବ୍ରାଇଟ୍ କରସି ଆଉ ଲାଇଟନିଂ ବି କରସି। ତ ଇ ଯେନ୍ କ୍ରିମ୍ ଥିବା ସେ କ୍ରିମ୍କେ ୟୁଜ୍ କରବେ। ମୋର୍ ପାଖେ ଇଟା ଥିଲା ତ ମୁଇଁ ଇଟା କରିଛେଁ। ଆଉ ମୁଇଁ ମୋର୍ ଲିପ୍କେ କେନ୍ତା ଭୁଲମି, ହେଥିଲାଗି ବୋଲିକି ମୁଇଁ ବୋରୋଲିନ୍ ନେଲି ଆଉ ମୋର୍ ଲିପ୍। ଆଜିର ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା ତ ପ୍ଲିଜ୍ ଯଦି ଭଲ୍ ଲାଗଲା ବେଲେ ମୋର୍ ଚ୍ୟାନେଲ୍କେ ଲାଇକ୍, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସପୋର୍ଟ କରୁନ୍, ମତେ ସପୋର୍ଟର ବହୁତ ଦରକାର ଅଛେ। ଆଉ ସେୟାର ବି କରବେ, ଆଉ ଭଲ୍ ହିଁ ଲାଗିଥିବା। Bye, bye, bye.